ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁ। ଆଉ ଆଜି ଦିନ ହଉଛେ ଗୁରୁବାର। ଆଉ ଏଇଟା ଦେଖୁନ୍, ସନ୍ଧ୍ୟା ଟାଇମ୍‌ର ବ୍ଲଗ୍ ସେ, ଆଉ ଆମେ ଯାଉଛୁଁ ସାଇ ମନ୍ଦିର। ଆସୁନ୍ ଦେଖମା। ଏଇଟା ଦେଖୁନ୍, ଆମେ ଏଇଟା ବାହାରିଛୁଁ ସାଇ ମନ୍ଦିର ଯିବାର୍ ଲାଗି। ଆମର୍ ବାବୁ ଏଇଟା ଦେଖୁନ୍ ରେଡ଼ି ହେଇଯାଇଛେ, ମୁଇଁ ବି ରେଡ଼ି ହେଇଯାଇଛେ। ଆଉ ଏଇଟା ତାପରେ ପହଞ୍ଚି ଗଲୁନୁ। ଆଉ ଆମର୍ ସାଙ୍ଗେ କିଏ ଯାଇଛନ୍ ଯେ ଦେଖୁନ୍, ଏଇଟା କିନି ମୋର୍ ତାର୍ ମାନେ ମୋର୍ ଡେଢ଼ଶାଶ୍, ଯେନ୍ଟା କି ମୋର୍ ହଜବେଣ୍ଡର ନାନୀ, ଆମେ ଡେଢ଼ଶାଶ୍ କହେସୁଁ, ନାନୀ ବି କହେସୁଁ। ତାର୍ ପରେ ଏଇଟା ଦେଖୁନ୍, ସାଇ ବାବା ମନ୍ଦିରକେ ପହଞ୍ଚିକିରି ଏଇଟା ବାବାର ପାଲେଙ୍କି ଏଇଟା ଥିଲା। ତାର୍ ପରେ ଇନୁ ଦେଖୁନ୍, ଇନୁ ଦୁକାନ ଅଛେ, ଯେନ୍ଟା କି ଇନୁ ଆପଣମାନେ ଫୁଲ୍, ଦୀପ, ଧୂପ, ସବୁ ପ୍ରସାଦ, ସବୁ ଜିନିଷ୍ ଘିନି ପାରବେ। ଦେଖୁନ୍, ଆଉ କିଛି ଏନ୍ତା ହିଁ ଅଛେ। ଆଉ ତାର୍ ପରେ ଇନୁ ଆମେ ଘିନାଘିନି କଲୁ ଦୀପ ଆଉ ଫୁଲ ଆଉ ପ୍ରସାଦ ଆଉ ମନ୍ଦିରକେ ଗଲୁ। ଆଉ ଆପଣମାନେ ତ ଜାନିଛନ୍, ମନ୍ଦିର ଭିତରର ଭିଡ଼ିଓ କିଛି ବି ସୁଟ୍ ନାଇଁ କରି ଆଉ ଏଲାଉ ବି ନାଇଁନ। ଆପଣମାନଙ୍କୁ ଟିକେ ବାହାରୁ ଜଷ୍ଟ ଦେଖେଇ ଦଉଛେଁ, ଦେଖୁନ୍। ଆଉ ତାର୍ ପରେ ଏଇଟା ଦର୍ଶନ କରିକିରି ଆସ୍ଲୁ। ଆଉ ଏଇନ ଟିକେ କିଛି ମୁଇଁ ବ୍ଲଗ୍ ସୁଟ୍ କରିଦେଇଥିଲି। ଆଉ ଇ ବ୍ଲଗ୍‌କେ ଦେଖୁନ୍, 3 ଦିନ ହେଇଗଲାନ। ଆଉ ମୁଇଁ ଆଜିକା ଏଇଟା ଏଡିଟିଂ କରୁଛେଁ। ଆଉ ଆଜି ବ୍ଲଗ୍‌ଟା ଯିବା। ଆଉ ଏଇଟା ଦେଖୁନ୍, ମୋର୍ ଡେଢ଼ଶାଶ୍, ଯେନ୍ଟା କି ଆମେ ନାନୀ କହେସୁଁ, ଆଉ ଡେଢ଼ଶାଶ୍ ବି କହେସୁଁ। ଆପଣମାନେ କାଣା କହେସନ୍ ବତାବେ। ତାର୍ ପରେ ମୁଇଁ ଘରକେ ଆସିକିରି ଇନୁ ରନ୍ଧାବଢ଼ା ଷ୍ଟାର୍ଟ କରିଦେଇଥିଲି ଇନ। ଇନୁ ଭାତ ହେଇଯାଇଥିଲା ଆଉ ଏଇଟା ପ୍ରେସର୍‌ରେ ମୁଇଁ ବସେଇ ଦେଇଥିଲି ଦାଏଲ୍। ଆଉ ଦେଖମା କାଣା ଭଜାଭୁଜି କର୍ମା ଯେ। ଏଇଟା ଦାଏଲ୍ ବସେଇଦେଲି ପ୍ରେସର୍‌ରେ ଦେଖୁନ୍। ଆଉ ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଯଦି ସବସ୍କ୍ରାଇବ୍ ନାଇଁ କରବାର୍ ତେଲେ ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଇନୁ ଦେଖୁନ୍, ଭାତ ମୋର୍ ହେଇଯାଇଥିଲା, ଭାତ୍‌କେ ଓହ୍ଲେଇ ଦେଲି, ଦାଲି ବସେଇଛେଁ। ଆଉ ତାର୍ ପରେ ଇନୁ ବାସନ୍ ଟିକେ ଥିଲା, ଯେନ୍ଟା କି କଢ଼େଇ କୁଢ଼ା ମାନେ ଟିକେ ମାଜି ଦଉଛେଁ। ଦେଖୁନ୍। ଆଉ ପ୍ଲିଜ୍ ଭିଡ଼ିଓକେ ସ୍କିପ୍ ନାଇଁ କରବେ, ଲାଷ୍ଟ ଯାକ୍ ଦେଖବେ। ଆଉ ଏନ୍ତା ନ ଥିଲା ବ୍ଲଗ୍ସଟା। ଆଉ ଆପଣମାନେ ତ ଜାନିଥିବେ, ବହୁତ ଦିନ ହେଲାନ ଲଙ୍ଗ୍ ବ୍ଲଗ୍ ମାନେ ନାଇଁ ଯାଉଥି। ଆଉ ହଜବେଣ୍ଡ ଇଟା ଯାଇଥିଲେ ଡ୍ୟୁଟି, ଆଉ ପ୍ରିୟାଂଶୀ ତ ନାଇଁନ, ପ୍ରିୟାଂଶୀ ଯାଇଛେ ତାର୍ ମାମୁଁ ଘର୍। ଆଉ ଆମେ ବି ଯାଇଥିଲୁ, ସେନୁ ରହେଲୁ 8-10 ଦିନ, ଆଉ ଆସ୍ଲୁ। ଆଉ ପ୍ରିୟାଂଶୀ କିନି ତାର୍ ସ୍କୁଲ ଛୁଟି ହେଇଗଲା କହିକିରି ଆଉ 2-4 ଦିନ ଅଧିକା ରହେବା କହିକି ତାକେ ଛାଡ଼ି ଯାଇଛୁଁ। ଆଉ ସେ ସେନୁ ଅଛେ ତାର୍ ମାମୁଁ ଘରେ। ବାକି କିନି ଭଲ୍ ନାଇଁ ଲାଗବାର୍ କେଭେଁ, ତାର୍ ମାନେ ନାଇଁ ରହୁଥିବେ ଛୁଆମାନେ ନା, ରହିଗଲେ ଖୁଜା ଲାଗ୍ସି, ଭଲ୍ ନାଇଁ ଲାଗେ। ଆଉ ଦୁହି ଛୁଆ ନା ଇଆଡ଼େ ସିଆଡ଼େ ହଉଥିସନ୍ ଘରେ, ଭଲ୍ ଲାଗ୍ସି, ଝଗଡ଼ା ବି ହଉଥିସନ୍। ଆଉ ତାର୍ ପରେ ଏନ୍ତା କରି ରନ୍ଧାବଢ଼ା ମୋର୍ ସରି ଯାଇଥିଲା। ଆଉ ଇନୁ ଦେଖୁନ୍, ଆମର୍ ବାବୁର୍ ଲାଗି ନା ମୁଇଁ ଇଟା ବେଲୁନ୍ ବେଲୁନ୍ କହୁଥିଲା ବେଲେ ମୁଇଁ ବେଲୁନ୍ ଦୁଇ ଚାରିଟା ଇଟା ତାକେ ଆମର୍ ନୁ ସେ ହାବା ଭରସନ୍ ତାର୍ ବେଲୁନ୍‌ର କିନି ଇଟା ଗୁଟେ ଥିଲା ହାବା ଭରା ମେସିନ୍ ବେଲେ କିନି, ହେଥିରେ ମୁଇଁ ଇଟା ବେଲୁନ୍ ଦୁଇ ତିନିଟା ତାକେ ହାବା ଭରିକିରି ଇଟା ଦଉଛେଁ ଖେଲବା କହିକିରି, ଦେଖୁନ୍। ଆଉ ଇଟା ଗୁଟେ ଥିଲା ଆଗରୁ ହାବା, ତାର୍ ମାନେ ବେଲୁନ୍‌ରେ ଭରସନ୍ ଯେନ୍, ହେଇଟା ବଢ଼ିଆ କାମ୍ ଦେସି। ବାକି ବହୁତ ଦିନୁ ଥିଲା, ଭାବଲି ଆଜକା ହଜବେଣ୍ଡ ଆନି ଦେଇଥିଲେ ବେଲୁନ୍ ବେଲେ ବାବୁ ଖେଲବା କହିକିରି ଇଟା ମୁଇଁ ତାକେ ବେଲୁନ୍ ବନେଇ ଦଉଛେଁ। ଦେଖୁନ୍, ମସ୍ତ ଦୁଇ ତିନିଟା କରିଦେଲି। ତାର୍ ପରେ ବାବୁ ଇନୁ ଆମର୍ ଖେଲଲା। ଆଉ ଇନୁ ଦେଖୁନ୍, ଦାଲ୍‌କେ ଇଟା ପରଜି ଦେଲି, ଆଉ ଇନୁ ବନେଇଥିଲି ଭେଣ୍ଡି ଭଜା, ଆଉ ବେଶୀ କିଛି ନାଇଁ କରି।